ଏଟା। ଯଦି ନ କରିବେ, ତାହେଲେ ଏଟା ଫେର ଲାଷ୍ଟ ଖରାପ ହେଇଯିବ। କହିବେ ଯେ ନାଇଁ, ସରକାର ତିଆରି ହେଇଛି, ଲେକିନ ଏଟା କାହାର ପାଇଁ ତିଆରି ହେଇଛି? ଏଠିକାର ସ୍ଥାନୀୟ ଲୋକଙ୍କର ବ୍ୟବହାର ପାଇଁ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ କଥା ନେଇକରି, କିଛି ନୂଆ ସୂଚନା ନେଇକରି। କିନ୍ତୁ ସର୍ବପ୍ରଥମେ ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼ର ପୁଲିସ ଫୁଟବଲ ଟିମ୍କେ ମୁଇଁ ବହୁତ ବହୁତ ଅଭିନନ୍ଦନ ଦେଇକେ ଯେ ଚାହୁଁଛେଁ। କାହିଁକି ଫୁଟବଲ ଟୁର୍ଣ୍ଣାମେଣ୍ଟ ହଉଥିଲା, ରାଜ୍ୟସ୍ତରୀୟ ଫୁଟବଲ ଟୁର୍ଣ୍ଣାମେଣ୍ଟ, 80ତମ ଫୁଟବଲ ଟୁର୍ଣ୍ଣାମେଣ୍ଟ ହଉଥିଲା। ସେଥିରେ ଆମର୍ ସୁନ୍ଦରଗଡ଼ ବିଜୟ ଲାଭ କରିଛେ, ଚମ୍ପିୟନ ହେଇଛେ। ଏଖେନ୍ ଆମେ ବିଷୟବସ୍ତୁ ଉପରେ ଯିମା। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ଯେନ୍ତା ବୁଝି ଯାଇଥିବେ, ଆଜି ଇ ସିରିଜର ଇଟା ଲାଷ୍ଟ ଭିଡ଼ିଓ ଆଏ। ଆଉ ପରବର୍ତ୍ତୀ ସମୟରେ କିଛି ବିଗ୍ ଅପଡେଟ୍ ଆଏବା ନିଶ୍ଚିତ ଭାବରେ, ସେଥିର୍ ଲାଗି ଆପଣ ଅପେକ୍ଷା କରୁନ୍। ସେତେବେଲେ ଆମେ ଏତାର ଉପରେ ଫେର୍ ଭିଡ଼ିଓ ବନାମା। ଆମେ ଫେର୍ ସେ ଇଲିଗାଲ କନଷ୍ଟ୍ରକ୍ସନ୍ ଯେନ୍ଟା ହେଇକେ ଯାଉଛେ, ଆଉ ଯେନ୍ଟା କି ଆମେ କ୍ୱେଶ୍ଚନ୍ ଛାଡ଼ିଥିଲା ଲାଷ୍ଟ ଭିଡ଼ିଓରେ ଯେ ମନ୍ତ୍ରୀ ଇ ଇଲିଗାଲ କନଷ୍ଟ୍ରକ୍ସନ୍କେ ଉଦ୍ଘାଟନ କରବେ କେଁ? ଯେନ୍ ବହୁମୁଖୀ ଦୋକାନ ଗୃହ ସବୁ ମାର୍କେଟ କମ୍ପ୍ଲେକ୍ସ ଉଦ୍ଘାଟନ ହେଇଛେ, ସେଟା ଯେନ୍ତା ମୁଇଁ ଆଘରୁ କହିଛେଁ ଆପଣମାନକେ ଯେ ସେଟା ରାଜସ୍ୱ ବିଭାଗର କୌଣସି ଅନୁମତି ନିନ ମୋର୍ ହିସାବରେ। ଆଉ ସେଟା ଆଗାମୀ ଦିନ ଥି ମୁଇଁ ପ୍ରୁଫ୍ କରିକିରି ବି ଦେଖେଇଦେବି। କେନ୍ତା ହଉଛେ ସୁନ୍ଦରଗଡ଼େ ଦେଖୁନ୍ ଦର୍ଶକ ବନ୍ଧୁ, ମାନେ ଡେଭଲପମେଣ୍ଟ ନାଁରେ କେନ୍ତା ନୀତି ନିୟମକେ ତଳିତଳାନ୍ତ କରି ଦିଆଯାଉଛେ, ଆଉ ସେଥିରେ ବରିଷ୍ଠ ଅଫିସର ମାନେ ବି ସାମିଲ ହେଇଯାଉଛନ୍। ଇନେ ଗୁଟେ ଉଦାହରଣ ଦେବି ଦର୍ଶକ ବନ୍ଧୁ, ଗୁଟେ ଆଇଏଏସ୍ ଅଫିସର ଥିଲେ, ଯିଏ କି ପରବର୍ତ୍ତୀ ସମୟରେ ଆମର୍ ଭାରତର ମୁଖ୍ୟ ନିର୍ବାଚନ କମିଶନ ହେଲେ, ଟିଏନ୍ ଶେଷନ କଥା କହୁଛେ। ସେ କହେଲେ ଯେ ମୁଇଁ ଭାରତ ସରକାରର ନିର୍ବାଚନ କମିଶନ ନୁହେଁ, ମୁଇଁ ଭାରତର ନିର୍ବାଚନ କମିଶନ ଆଏ। ମାନେ ତାର୍ ମାନେ ହଉଛେ ଦର୍ଶକ ବନ୍ଧୁ, ମୁଇଁ କୌଣସି ସରକାରୀ ଚାପରେ କି ନେତାମାନଙ୍କର ଚାପରେ ନି ରହେ, ମୁଇଁ ଭାରତର ନୀତି ନିୟମ ଅନୁସାରେ, ସମ୍ବିଧାନ ଅନୁସାରେ କାମ କରବି। ତାଙ୍କର ସମୁଦାୟ ଜୀବନ, ଚାକିରି ଜୀବନ ସେ ହିସାବରେ ସେ କଟେଇ ଦେଲେ ଦର୍ଶକ ବନ୍ଧୁ। ସେ ପ୍ରାୟ 6 ବରଷ ଆମର୍ ଭାରତର ମାନେ ମୁଖ୍ୟ ନିର୍ବାଚନ କମିଶନ ରହେଲେ। ସେତେବେଲେ କମିଶନରେ ଗୁଟେ ଥିଲେ, ଲାଷ୍ଟ ଲାଷ୍ଟ ଆଉ ଦୁଇଟା ଯୁଡ଼ି ହେଲେ, ଏଖେନ୍ ଯାଏ ଅଛନ୍। ଯେନ୍ତା ତିନିଟା, ମାନେ ଦୁଇଟା ଆୟୋଗ ଆଉ ଦୁଇଟା ହେଇଗଲା, ମାନେ ତିନିଟା ନିର୍ବାଚନ କମିଶନ ହେଇଗଲେ, ସେ ମୁଖ୍ୟ ଥିଲେ। ଦର୍ଶକ ବନ୍ଧୁ, ସେ ହିସାବରେ, ସେ ଆଇଏଏସ୍ ଅଫିସର ହିସାବରେ ଏଖେନ୍ର ଅଫିସର ମାନେ କାମ କରୁଛନ୍? ନିଶ୍ଚିତ ଭାବରେ ନି କରବାର୍। ଭାବୁତ୍, ରାଜସ୍ୱ ଜମି ସରକାରୀ ଚାପରେ ପଡ଼ିକରି, ନେତାମାନଙ୍କର ଚାପରେ ପଡ଼ିକରି ଜିଲ୍ଲା ପ୍ରଶାସନ ନେତାମାନଙ୍କର ଖୁସି ଲାଗି ସେନେ ବହୁମୁଖୀ ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରିଦଉଛେ। ଯେନ୍ତା କି ମୁଇଁ ଆପଣକେ ଭିଜୁଆଲରେ ବି ଦେଖେଇ ଦେଇଛେଁ, ଥାନାପଡ଼ା ଶିକ୍ଷା ସଂଘନେ ୱାର୍ଡ ନମ୍ବର 5 ଥି, ଏସବିଆଇ ପାଖେ ଯେନେ ଅଛେ 10 ନମ୍ବର ୱାର୍ଡ ଥି ସେନେ ବି, ଆଉ ତାର୍ ସାମ୍ନା ଥି ପୋଷ୍ଟ ଅଫିସ ପଛ୍ ଆଡ଼େ ଯେନ୍ ୱାର୍ଡ ନମ୍ବର 5 ଥି ସେନେ ବି। ମୁଖ୍ୟତଃ ତିନିଟା ଜାଗା ମୁଇଁ ଆପଣକେ କହୁଛେଁ, କେନ୍ତା ରାଜସ୍ୱ ଜମିକେ କେନ୍ତା ମାନେ ହଡ଼ପ କରସନ୍। ସେଥିର୍ ଲାଗି ଦର୍ଶକ ବନ୍ଧୁ, ମୁଇଁ ଆପଣ ଥମ୍ବନେଲ୍ ଥି ଦେଖିଥିବେ ଯେ ଭାରତ ସାରା ଏଖେନ୍ ଚର୍ଚ୍ଚାର ବିଷୟ ହେଇଛେ, ବିହାରରେ ଯେନ୍ତା ଭୋଟ ଚୋରି ଲାଗି ରେଲି କରିକିରି ମାନେ ଲିଡର ଅଫ୍ ଅପୋଜିସନ୍ ତାଙ୍କର ରେଲି ସାରିଛନ୍, ହେନ୍ତା ସୁନ୍ଦରଗଡ଼େ ଜମି ଚୋରି ହେଇଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସିଆଡ଼େ ଭୋଟ ଚୋରି ହେଇଛେ କହିକିରି କହୁଛନ୍ ବିପକ୍ଷ ବାଲେ, ବେଲେ ସୁନ୍ଦରଗଡ଼େ ଆପଣଙ୍କର ଜମି ଚୋରି ହେଇଯାଇଛେ, ରାଜସ୍ୱ ଜମି। ସେଟା ବି ଦୁସରା କିଏ ମାନେ ନି ନେଇ, ଆପଣ କବ୍ଜା କହୁନ୍ ୟା ଚୋରି କହୁନ୍, ଏକା କଥା। ଯଦି ଆପଣ କବ୍ଜା କରିକିରି ସେନେ କିଛି କନଷ୍ଟ୍ରକ୍ସନ୍ କରଲେ, ସେଟା ଚୋରି ସାଙ୍ଗେ ସମାନ, ହେଥିଲାଗି ଚୋରି କହୁଛେ। ହେଲେ ରାଜସ୍ୱ ଜାଗାକେ ପୌରପାଳିକା କବ୍ଜା କରିକିରି, ମାନେ ଚୋରି କରିକିରି ଆଗାମୀ ଦିନ ଥି ସେଥି ମାର୍କେଟ କମ୍ପ୍ଲେକ୍ସ ତିଆରି କରବି କହୁଛେ। ଆଉ ସେ ତାର୍ ସାଙ୍ଗେ ସାମିଲ କିଏ ଅଛନ୍? ଜିଲ୍ଲା ପ୍ରଶାସନ ସାମିଲ ଅଛନ୍। ଏଖେନ୍ ଟିକେ ଆଗରୁ ମୁଇଁ ଯେନ୍ତା କହୁଥିଲି ଦର୍ଶକ ବନ୍ଧୁ, ଯେ ଆମର୍ ଇନେ ଯେନ୍ ଆଇଏଏସ୍ ଅଫିସର ଅଛନ୍, ଓଏଏସ୍ ଅଫିସର ମାନେ ଅଛନ୍, ସେମାନେ ସମ୍ବିଧାନର ରକ୍ଷକ ହେବାର କଥା। ସେମାନେ ସାମ୍ବିଧାନିକ ନିୟମ କାନୁନ, ସରକାରୀ ନିୟମ କାନୁନର ରକ୍ଷକ ହେବାର କଥା, ପାଲକ ହେବାର କଥା। କିନ୍ତୁ ସେମାନେ ଡେଭଲପମେଣ୍ଟ ନାଁରେ ରାଜନୈତିକ ଦଲ୍ର ଚାପରେ ଆସିକରି ତାଙ୍କର୍ ଏଥିକ୍ସକେ ଭୁଲି ଯାଉଛନ୍, ତାଙ୍କର୍ ନୈତିକତାକେ ଭୁଲି ଯାଉଛନ୍, ତାଙ୍କର୍ କାମ, ତାଙ୍କର୍ ସମର୍ପଣ ଯେନ୍ ସମ୍ବିଧାନ ପ୍ରତି ରହେବାର୍ କଥା, ଦେଶ ପ୍ରତି ରହେବାର୍ କଥା, ନିୟମ କାନୁନ ପ୍ରତି ରହେବାର୍ କଥା, ସେଟାକେ ଜଳାଞ୍ଜଳି ଦେଇ ଦଉଛନ୍। ହେଥିର୍ ଲାଗି ଇନେ ଗୁଟେ ଫେର୍ ଏକ୍ଜାମ୍ପଲ୍ ଦେବି ଦର୍ଶକ ବନ୍ଧୁ। କିଛି ଦିନ ଆଘରୁ, ଯେନ୍ତା କିଛି ବରଷ ଆଘରୁ ଆମର୍ ସୁନ୍ଦରଗଡ଼େ ଗୁଟେ EO ଥିଲେ ହେଇ ପୌରପାଳିକାରେ, ମଧୁସ୍ମିତା ସିଂ। ପରବର୍ତ୍ତୀ ସମୟରେ ସେ ବେଲପାହାଡ଼ରେ ଗଲେ। ସେ ସରକାରୀ ଚାପରେ କାମ କରୁଥିଲେ ମେ ବି, ହେଥିର୍ ଲାଗି ପରବର୍ତ୍ତୀ ସମୟରେ ସରକାର ଯେତେବେଲେ ବଦଲଲା, ଆଜ୍ କାଣା ହେଲା? କିଛି ଦିନ ଆଗରୁ ନ୍ୟୁଜ୍ ପେପରରେ ଆପଣମାନେ ପଢ଼ିଥିବେ ଦର୍ଶକ ବନ୍ଧୁ, କି ସେ ସସ୍ପେଣ୍ଡ ହେଲେ, ମାନେ ସରକାରୀ ଅର୍ଥ ଅନିୟମିତତା କାରଣରେ। ଭାବୁନ୍, ଯଦି ଆପଣମାନେ ନେତାର ଚାପରେ ଅଫିସର ମାନେ କାମ କରବେ, ହେଲେ ପରବର୍ତ୍ତୀ ସମୟରେ ଆପଣଙ୍କର କାଣା ହେବା? କୌଣସି ସରକାର ସ୍ଥିର ନୁହେଁ। ହେଥିର୍ ଲାଗି ସରକାରର ଚାକିରି ନି କରବାର କଥା, ସମ୍ବିଧାନର ଚାକିରି କରବାର କଥା। ବରିଷ୍ଠ ଅଧିକାରୀ ମାନେ, ଉପରସ୍ତରୀୟ ଅଧିକାରୀ ମାନେ, ଯେନ୍ ମାନେ ସମ୍ବିଧାନର ଉତ୍ତରଦାୟୀ ଆତ୍, ଯେନ୍ ମାନେ ଲୋକମାନଙ୍କର ଲାଗି ଉତ୍ତରଦାୟୀ ଆତ୍, ଯେନ୍ ମାନେ ନୀତି ନିୟମର ପାଳନ କରବାର କଥା, ସେମାନେ ନୀତି ନିୟମକେ କୁଠାରଘାତ ଦେଇ ଦଉଛନ୍। ଭାବୁନ୍, ଇନେ ଜିଲ୍ଲାପାଳ ଅଛନ୍, ଯିଏ କି ରାଜସ୍ୱର ହେଡ୍, ଇନେ ଉପଜିଲ୍ଲାପାଳ ଅଛନ୍, ଯିଏ କି ଆମର ଯେନ୍ ଜମି ଅଛେ ତାଙ୍କର ହେଡ୍, ଇନେ ତହସିଲଦାର ଅଛନ୍, କିନ୍ତୁ ସବ୍ ଥାଇକରି ବି ସରକାରୀ ରାଜସ୍ୱ ଜମିକେ ପୌରପାଳିକାକେ କେନ୍ତା ଦେଇଦେଲେ ନୀତି ନିୟମ ନି ମାନିକରି? ନିଶ୍ଚିତ ଭାବରେ ଜିଲ୍ଲାପାଳ ହଉନ୍ କି ଅନ୍ୟାନ୍ୟ ଅଫିସର, ସେମାନେ ଉତ୍ତର ଦେବାର କଥା ଯେ ସେମାନେ ସମ୍ବିଧାନର ନୀତି ନିୟମକେ ପାଳନ କରୁଛନ୍ ଟିଏନ୍ ଶେଷାନ ବାଗିର୍, କି ସରକାରୀ ନୀତି, ଯେନ୍ ସରକାରୀ ଲୋକ୍ ଯେନ୍ ଅଛନ୍, ନିଜେ ସରକାରୀ ଲୋକ୍, କିନ୍ତୁ ସେମାନେ ନେତାମାନଙ୍କର ଚାପରେ ଆସିକରି କାମ କରୁଛନ୍। ଆମର ଯେନ୍ ରାଜସ୍ୱ ମନ୍ତ୍ରୀ ଅଛନ୍ ସୁରେଶ ପୂଜାରୀ କହେଲେ ଯେ କେହି ବି ରାଜସ୍ୱ ଜମିକେ ଇଞ୍ଚେ ବି କବଜା କରି ନି ପାରେ କହିକରି। କିନ୍ତୁ ଇନେ ଖୁଦ୍ ସରକାରୀ ତନ୍ତ୍ରର ଆଶୀର୍ବାଦରେ ପୌରପାଳିକା ରେଭିନ୍ୟୁ ଜମି ନେବାରେ ଲାଗିଛେ। ଆମେ ନି କହେବାର୍ ଯେ କାହାକେ ଜମି ନି ଦିଆଯାଉ କହିକରି ଡେଭଲପମେଣ୍ଟ ଲାଗି, କିନ୍ତୁ ନୀତି ନିୟମ ତ କିଛି ଅଛେ ନା ଦର୍ଶକ ବନ୍ଧୁ। ନୀତି ନିୟମ, ସାମ୍ବିଧାନିକ ନୀତି ନିୟମ କାଏଁ ବନା ହେସି? ଯଦି ସେଟାକେ ସରକାରୀ ଲୋକ୍ ନି ମାନବେ, ଯିଏ କି ସମ୍ବିଧାନର ରକ୍ଷକ ହିସାବଥି ଆପଣଙ୍କର ଆଇଏଏସ୍ ଓଏଏସ୍ କ୍ରେକ୍ କରଲା ବାଦ ସେମାନେ ଶପଥ ନଉଛନ୍ ସମ୍ବିଧାନର ରକ୍ଷକ ହିସାବଥି। ଲେକିନ୍ ସୁନ୍ଦରଗଡ଼େ କାଣା ହଉଛେ ଦର୍ଶକ ବନ୍ଧୁ? ଖାଲି ଇଟା ସୁନ୍ଦରଗଡ଼ର କଥା ନୁହେଁ, ସାରା ଦେଶର କଥା ଏ ଯେ ରାଜନୈତିକ ଦଲର ଚାପରେ, ସରକାରୀ ରାଜନୈତିକ ଦଲର ଚାପରେ ଆଇଏଏସ୍ ଓଏଏସ୍ ଅଫିସର ଗୁରା ତାଙ୍କର ହିତାହିତ ଜ୍ଞାନ ଭୁଲି ଯାଉଛନ୍, ସମ୍ବିଧାନ ପ୍ରତି ତାଙ୍କର କର୍ତ୍ତବ୍ୟ ଭୁଲି ଯାଉଛନ୍। କାଏଁଯେ ଏନ୍ତା ହଉଛେ? ତୁମେ ତ ଇନେ କିଛି ଦିନ ଲାଗି ଚାକିରି କରବ, ତାର ବାଦ ଗାୟବ ହେଇଯିବ ସୁନ୍ଦରଗଡ଼କେ, କିନ୍ତୁ ସୁନ୍ଦରଗଡ଼କେ ତ ବର୍ବାଦ କରିକିରି ପଲେଇ ଯାଉଛ ନା। କିଛି ମୁଷ୍ଟିମେୟ ବେପାରୀ ପୁଞ୍ଜିପତିମାନଙ୍କର ଲାଗି ତୁମେ ସୁନ୍ଦରଗଡ଼କେ ବର୍ବାଦ କରିଦେବ। ସେଇ ତ ରଙ୍ଗାଡ଼ିପା ଛକ୍ ଥି ଜଣେ କବଜା କରିଦେଲା ଜାଗା। ଆଉ ମୁଇଁ ସେତେବେଲେ କହିଥିଲି, ମାର୍କେଟ କମ୍ପ୍ଲେକ୍ସ ଯେନ୍ ତିଆରି ହେଇଛେ, ଯେ ଆଜ୍ ଯଦି ତାକେ ଅଟକା ନି ଯିବା, ହେଲେ ପରବର୍ତ୍ତୀ ସମୟକେ ସାରା ସୁନ୍ଦରଗଡ଼କେ ସେମାନେ ବର୍ବାଦ କରିକି ରଖିଦେବେ ସବୁ ଜାଗା ଥି ଦୁକାନ। କାଣା ହଉଛେ? ସେନେ ତାର ସାହସ ବଢ଼ଲା ଆହୁରି। ହେଲେ ପରବର୍ତ୍ତୀ ସମୟରେ କାଣା ହଉଛେ ଦେଖୁଛନ୍। ଠିକ୍ ଅଛେ, ଚେୟାରମ୍ୟାନ୍ ଅଛନ୍, ଆପଣଙ୍କର ୱାର୍ଡ ମେମ୍ବର ଗରା ଅଛନ୍, କିନ୍ତୁ କାହାର କେନ୍ ରାଜନୈତିକ ଦଲର ଚାଟୁକାର ନେତା କହୁଁ କି ସେନ ପ୍ରଭାବଶାଳୀ ପୁଞ୍ଜିପତି କହୁଁ, ତାର ଇସାରା ଥି ମ୍ୟୁନିସିପାଲିଟି ଚାଲିଛେ, ସମସ୍ତେ ଜାନିଛନ୍। କିନ୍ତୁ ସରକାରୀ ଅଧିକାରୀ ଗରା ଯେନ୍ମାନେ ସମ୍ବିଧାନର ରକ୍ଷକ ଆନ୍, ସେମାନେ କାଁଜେ ନୀତି ନିୟମ ଭୁଲି ଯାଉଛନ୍? କାଁଜେ ସେନେ ନୀତି ନିୟମ ଲଗାବାର ଥି ମାନେ ସେମାନେ ପଛଘୁଞ୍ଚା ଦଉଛନ୍? ଇନେ ଦୁଇଟା ଉଦାହରଣ ହେଇଗଲା ଦର୍ଶକ ବନ୍ଧୁ। ଯେନ୍ତା ଜଣେ ପୁଞ୍ଜିପତି ସରକାରୀ ଲୋକକେ ଗାଳି ଗୁଲଜ କଲେ, କେସ୍ ତ କଥା ଗଲା, କିନ୍ତୁ ଆରେଷ୍ଟ ନି ହେଲା। ଚିନ୍ତା କରୁନ୍, ହେନ୍ତା ଇନେ ସରକାରୀ ଜମିନ୍, ରାଜସ୍ୱ ଜମିନ୍ ହଡ଼ପ ହଉଛେ, ଆଉ ଜିଲ୍ଲାପାଳ ନୁ ନେଇକରି ଟୋଟାଲ ସରକାରୀ ତନ୍ତ୍ର ଚୁପ୍ ଅଛେ। ଉଲ୍ଟିଆ ମନ୍ତ୍ରୀଗରାର ଚାପରେ ପଡ଼ିକରି, ମନ୍ତ୍ରୀଗରାର ସାଙ୍ଗେ ଠିଆ ହେଇକରି, ମାନେ ନିୟମ କାନୁନକେ ଜଲାଞ୍ଜଳି ଦେଇ ଦଉଛନ୍। ଆଉ ସାଧାରଣ ଲୋକକେ କହୁଛନ୍ ଯେ ତୁମେ ନିୟମ କାନୁନ ମାନ। ସାଧାରଣ ଟ୍ରାଫିକ୍ ସିଗ୍ନାଲ ବି ତମେ ଯଦି ଭାଙ୍ଗୁଛ ସାଧାରଣ ଲୋକ ହେଲେ, ସେଥିର୍ ଲାଗି ଆପଣମାନେ ଫାଇନ୍ ଦଉନ୍। କିଛି ଦିନ ଆଗରୁ ଟାଉନ ଥାନା ବାଲେ ଆନାଉନ୍ସ କରୁଥିଲେ ଯେ ରାସ୍ତାରେ ଗାଡ଼ି ରଖିଲେ 2000 ଟଙ୍କା ଫାଇନ୍ କହିକରି। ବେଲେ ନୀତି ନିୟମ ଖାଲି ସାଧାରଣ ଲୋକ ଲାଗି ଆଏ? ନୀତି ନିୟମର ରକ୍ଷକ ଜିଲ୍ଲାପାଳ ଲାଗି ସାମ୍ବିଧାନିକ ନିୟମର କିଛି ମୂଲ୍ୟ ନିନ କାଁ? ଉପ ଜିଲ୍ଲାପାଳ ଲାଗି ସାମ୍ବିଧାନିକ ନିୟମର କିଛି ନୀତି ନିୟମ ନିନ କାଁ? ତହସିଲଦାର ହୁଅନ୍ତ କି ଉପ ଜିଲ୍ଲାପାଳ ହୁଅନ୍ତ କି ଜିଲ୍ଲାପାଳ, ତାଙ୍କର ଲାଗି ସମ୍ବିଧାନ କାଣା ଆଏ? ଖାଲି ବହି ଆଏ କାଁ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯଦି ଆଇଏଏସ୍ ଅଫିସର, ଓଏଏସ୍ ଅଫିସର ମାନେ ଇ ପ୍ରକାର କାମ କରବେ, ନେତା ମାନଙ୍କର ଚାଟୁକାରିତା କରବେ, ତାଙ୍କର କଥାରେ ହଁ ହଁ ମାରବେ, ହେଲେ ସମ୍ବିଧାନର ରକ୍ଷା କିଏ କରବା? ସବୁ ଜିନିଷ୍ ନୀତି ନିୟମ ଥି ହେବାର କଥା। ସାଧାରଣ ଲୋକକେ କହୁଛନ୍, ତୁମେ 8 ବଜେ ରାତିର ଦୁକାନ ବନ୍ଦ କର କି 10 ବଜେ, ଯଦି ନିୟମ କାନୁନ କହି ଦଉଛନ୍, ତାକେ ପାଳନ କରୁଛନ୍ ପୁଲିସ ଲଗେଇକରି। କିନ୍ତୁ ସମ୍ବିଧାନର ନିୟମ, ରାଜସ୍ୱ ଜାଗାକେ ଯଦି ଦୁସରା କିଏ ମାଗବା, ତାକେ ଲିଜ୍ ଥି ନିଅ କହେବେ, ତାର୍ ଲାଗି ପଇସା ଜମା କର କହେବେ। କିନ୍ତୁ ପୌରପାଳିକା ନେଇଯିବା ହେଲେ ସୋସ୍ ଥି ନେଇଯିବା କାଁ? ପୌରପାଳିକା ଲାଗି କିଛି ନୀତି ନିୟମ ନିନ କାଁ? ଡେଭଲପମେଣ୍ଟର ନାଁ ଥି ତୁମେ ଯେନ୍ଟା ଚାହେଁବ, ନୀତି ନିୟମକେ କୁଠାରଘାତ କରିକିରି ଛାଡ଼ିଦେବ। କହେବ ଯେ ତା ଆର୍ଥିକ ସ୍ଥିତି ମଜବୁତ କରାଯିବା କହିକିରି ଇ ସବୁ ପଦକ୍ଷେପ ନିଆଯାଇଛେ କହି। ବେଲେ ଇନେ ଜିଲ୍ଲାପାଳ ଇଥିର୍ ଲାଗି ଆସିଛନ୍ କେଁ ଯେ ସୁନ୍ଦରଗଡ଼ ପୌରପାଳିକାର ଆର୍ଥିକ ସ୍ଥିତି ମଜବୁତ କରିକେ ଯେ? ମୁଇଁ ଯେନ୍ତା କହେଲି, ଯେତ୍କି ଦୁକାନ ଅଛେ ପୌରପାଳିକା ଅଣ୍ଡର ଥି, ତାର୍ନୁ ପଇସା ନେଇ ନି ପାରବାର୍, ଭଡ଼ା ନେଇ ନି ପାରବାର୍, ନିୟମିତ ବ୍ୟବଧାନରେ ପଇସା ଆଏବା କେନେ ପୌରପାଳିକାରେ? ଯଦି ନେବାର୍ ଅଛେ, ଆପଣ ଏନ୍ଟିପିସି ମେଡିକାଲ କଲେଜ ତରା ଥି ଯେନ୍ ଦୁକାନ ସବୁ 50ଟା ଦୁକାନ ଏଖେନ୍ ଯାଏ ବି କାହାକେ ନି ଦିଆଯାଇ, ସେଟା ନିଅ ହ୍ୟାଣ୍ଡ ଓଭର ଆଉ ସେଟା ଭଡ଼ା ଦିଅ, ସେନେ ବି ତ ରାଜସ୍ୱ କମାବ। ୟୁସି, ୟୁଜର୍ସ ସାର୍ଟିଫିକେଟ୍ ଦେଇ ନି ପାରବାର୍ ପୌରପାଳିକା, ହେଥିଲାଗି ତାକେ ପଇସା ନି ଆଏବାର୍। କେନ୍ନୁ ପଇସା ନି ଆଏବାର୍? ଏମସିଏଲ୍ ନୁ। ବର୍ଷକ ଥରେ ୟୁଜର୍ସ ସାର୍ଟିଫିକେଟ୍ ଦେଇ ନି ପାରବାର୍। କୋଟି କୋଟି ଟଙ୍କା ଦେତା ଏମସିଏଲ୍, କିନ୍ତୁ ଖର୍ଚ୍ଚା କରି ନି ପାରବାର୍ ପୌରପାଳିକା। ଆପଣ ଜାନୁ, ଯାଇକରି ପଚରଉନ୍ ଯଦି ମୁଇଁ ମିଛ୍ କହୁଛେଁ। ଆଉ ସେ ପୌରପାଳିକାର ଆର୍ଥିକ ସ୍ଥିତି ମଜବୁତ ହେବା କାଁ? ଯଦି କମଜୋର ନେତୃତ୍ୱ ହେବା ନା, ହେଲେ ଇ ପ୍ରକାର କାମ ହେସି ଦର୍ଶକ ବନ୍ଧୁ। କିନ୍ତୁ ଗୁଟା ଚେତାବନୀ ବି ଆଏ ଆଇଏଏସ୍ ଅଫିସର, ଓଏଏସ୍ ଅଫିସର କରାର୍ ଲାଗି। ମଧୁସ୍ମିତା ସିଂର ଯେନ୍ତା ଇଓ ଥିଲେ, ତାଙ୍କର ଉଦାହରଣ ମୁଇଁ ଦେଲି। ଯଦି ସେମାନେ ସମ୍ବିଧାନର ରକ୍ଷକ ନି ହେବେ, ଆଗାମୀ ଦିନ ତାଙ୍କର ବି ଇ ପ୍ରକାର ପୋଜିସନ୍ ହେବା, ତାଙ୍କର ବି ସସ୍ପେନ୍ସନ୍ ହେବା, ଆୟ ବହିର୍ଭୂତ ସମ୍ପତ୍ତି ଠୁଲ ମାମଲାରେ ସେମାନେ ଗିରଫ ହେବେ। ଭାବୁଛନ୍ କାଏଁ ଯେ ସରକାର କେଭେ ନି ବଦଲେ? ଯଦି ସମ୍ବିଧାନ ଅଛେ, ହେଲେ ନିଶ୍ଚିତ ଭାବରେ ଯଦି ତମେ ଶପଥ ନଉଛ, ହେଲେ ନିଶ୍ଚିତ ଭାବରେ ତୁମେ ତାର ପାଳନ କରବାର କଥା। ସେ ଜିଲ୍ଲାର ଜିଲ୍ଲାପାଳ ହୁଅନ୍ କି ସୁନ୍ଦରଗଡ଼ ମ୍ୟୁନିସିପାଲିଟି ଏରିଆର ଚେୟାରମ୍ୟାନ୍ ହୁଅନ୍। ଗୁଟେ କଥା କହିଥିଲେ ଦର୍ଶକ ବନ୍ଧୁ, ଯିବାର ଆଗରୁ ମନେ ପଡ଼ଲା, କହିଦଉଛେଁ। ମାନ୍ୟବର ମୁଖ୍ୟମନ୍ତ୍ରୀ ସ୍ୱାୟତ୍ତ ଶାସନ ଦିବସ ପାଳନ ଅବସରରେ ଯେତେବେଳେ ତାଙ୍କର ଭାଷଣ ଦଉଥିଲେ ଯେ ତାଙ୍କର୍ ନେ ମୁଖ୍ୟମନ୍ତ୍ରୀ ଅଭିଯୋଗ ପ୍ରକୋଷ୍ଠ ଥି ପହୁଞ୍ଚୁଛେ କାଣା, କେନ ନାଲି ସଫା ନି ହେବାର୍, କେନ୍ ମ୍ୟୁନିସିପାଲିଟି ଏରିଆ ଥି ରୋଡ ନି ବନବାର୍। ବେଲେ ଭାବୁତ୍, ମ୍ୟୁନିସିପାଲିଟିର ଚେୟାରମ୍ୟାନ୍, ୱାର୍ଡ ମେମ୍ବର ଗରା ତ ରାସ୍ତାଘାଟ ସଫା, ଇ ରୋଡ ତିଆରି, ମରାମତି, ଢୁଡା ଖାଲ ଇ ସବୁ ନି ଦେଖବାର୍। ହେଲେ ସାଧାରଣ ଲୋକ୍ କମ୍ପ୍ଲେନ୍ ଧରିକିରି ଏମଏଲଏ, ଏମପି ନେ ପହୁଞ୍ଚୁଛନ୍, ସିଧା ମୁଖ୍ୟମନ୍ତ୍ରୀ ନେ ପହୁଞ୍ଚି ଯାଉଛନ୍। ଏଟା ଇନଡାଇରେକ୍ଟଲି କହେଲେ ଯେ ପୌରପାଳିକା କରା କାମ ନି କରବାର୍। ଆର୍ ଯେନ୍ ପୌରପାଳିକା କାମ ନି କରବାର୍, ସେ ପୌରପାଳିକା ଜମି ଚୁରି କରୁଛେ, ରାଜସ୍ୱ ଜମି। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍ କରୁନ୍, ସେୟାର କରୁନ୍। ଯେନ୍ ୟୁଟ୍ୟୁବ୍ ଭିଡ଼ିଓ ଲିଙ୍କ୍ ଆଉ ଫେସବୁକ୍ ଭିଡ଼ିଓ ଲିଙ୍କ୍ ହ୍ୱାଟ୍ସଆପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ମୋତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ତାକେ ଜଏନ୍ କରୁନ୍, ଦୁସରା ଲୋକକେ ଜଏନ୍ କରିକେ କହୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦର।